କେ ଦିଆ, ଅଦିଆ କେ ଟେର୍ ଦିଆ। ଟେର୍ ଦିଆ। ଯାର ଖାତାଙ୍ଗା। ତାର ଗାତାଙ୍ଗା। ଯାର ନାଇଁ ଖାତାଙ୍ଗା। ତାର ବାରିଆଡ଼େ ହଇ ଦେତାଙ୍ଗା। ଆରେ ଗୁଟେ ହାତେ ନାଇଁ ବାଜେ ତାଲି ରେ ସରଗ ମଲି, ତେତେଲ ପତ୍ରେ ହେସି କେ ଖଲି। ଖଲି। ଲମଚହଟି ବେସାର ବାଟି, ଘଇତା ଦେଖିଲେ କରସ କାଟି, ଯାର ବୁରୋ କେ ପତରା ପିଟି। ମନ୍ ନିକେଇଛ ବଫୁ କଟି, ଲେଡେଇ ଦେମି ଯେ ଲବଡ଼ ବାଗି ଲବେଇ ଯିବା ପେ ପେ କରବ। ଆରେ ପାଣି ଟଲମଲ ପୁନ୍ନି ପତର ରାସ ବନ୍ଦର କଇଁ। ହାଁ? ତେତେଲ ଚୁଆ ଚୁଇ ଦେମି ବନ୍ଦ ପଡ଼ାର ଷାଣ୍ଢ ଘରର ପାଗଲିଆ ଷଣ୍ଢ ମଇ। ଏ ବାବୁ। ଅବଧାନେ। ବାବା, ଇ ଷଣ୍ଢ ରଡ଼ସି ବି ଯେତେ, ଏ ବାବୁ। ଷଣ୍ଢ ଛେଡ଼ସି ବି ସେତେ। ହଁ। ରାଧା କୃଷ୍ଣ ତ ସ୍ୱାମୀ ସ୍ତ୍ରୀ ନାଇଁ ସେ। ନାଇଁ ସେ। ରାଧା କୃଷ୍ଣ ମନ୍ଦିର କା ହେଲା ଯେ ବନାଗଲା। ବନାଗଲା। ଆର୍ ଗୁଟେ କଥା ବାବୁ। ହଁ। କୃଷ୍ଣ ଭଗବାନଙ୍କର ନାଁ 100 ଥର ଧରଲା ପରେ ଯେତେ ମୁକ୍ତି, ହଇ। ରାଧାର ନାଁ ଥରେ ଧରଲା ପରେ ହେତେ ମୁକ୍ତି। ବେଶ, ହଁ। ବେଶ। ହେଁ? ହଁ। ହେଲେ ରାଧାର କଥାଟେ ପଚରାମି ପଲାମି। ବେଶ। ରାଧାକେ ପରେ ଜଗତର ମାତା, ଜଗତର ଜନନୀ ବଲସନ୍ ପରେ। ହଇ, ହଇ, ହଇ। ହେବା? ହଉ। ହଁ, ପଚାରନ୍ତି ଧୀରେ ତୋର ପତିତା, ପଚାରନ୍ତି ଧୀରେ ତୋର ପତିତା, ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା, ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା, କିମ୍ପାଇଁ କରିଲ ନୀତି କର୍ମ? କିଏ, ମୁଇଁ? ଆର୍ କେ ମୁଇଁ? ରାଧା ଅନୀତି କର୍ମ କରିଥିଲେ? ନାଇଁ କରି। ନାଇଁ, ନାଇଁ, ମୁଇଁ ଅନୀତି କର୍ମ ନି କରି। କାଣା କରିଛ ନି କରିଛ, ଲୁକାଲେ ନି ହୋଇ। ନି କରି ଗୋ। ଲୁକାଲେ ନାଇଁ ଲୁକୁଛେ। ହଁ। ଖୁଟି ଜାମ ହେଇଛେ। ଖୁଟି ଜାମ ହେଇଯିବା। ହେଟା ହେନ ଅଛନ ବୋଲବା। ନି କେ ଉଠାନି। ନି ଅନୀତି କରି। ନାଇଁ, ନାଇଁ, ରାଧା କେବେ ଅନୀତି କରିଲ ଅନୀତି କର୍ମ। ଦେହ ଗର୍ଭ ଭାଙ୍ଗି କଲ ମତି ଭ୍ରମ, ତେଣୁ ଲାଗିଲା ଟି ପାପ। ଆରେ ବାଲ୍ୟ ହତ୍ୟା ଦୋଷ କଲ ନାରୀଶ। ଆରେ ପୁତ୍ର ହତ୍ୟା ଦୋଷ କଲ ନାରୀଶ। ଆଚ୍ଛା। ସେ ସୁତର ନାମ କିସ ନାରୀଶ? ତୁମର ଅଙ୍ଗେ ଲାଗିଲା ଟି ତ୍ରାସ। ରାଧା ଘରେ ଦିନେ କାଣା କରିଥିଲେ ବାବୁ? ହଁ। ପରର ଔରସରୁ ଗର୍ଭବାସ ହେଇଗଲେ। ବୋଲେ ଛୁଆ ଜନମ କଲେ। ବେଶ, ଗର୍ଭବାସ ହେଇକରି ଯମୁନା ନଦୀକେ ଗରିଆ ଜୁରେ ଧରିକରି ପାଏନ୍ ଗଲା ବାଗିର ଗଲେ। ଗଲେ। ସେନେ ଛୁଆ ଗୁଟିକେ ପ୍ରସବ କରିଦେଲେ, ମାନେ ପ୍ରସବ ଗଲା? ଜନ୍ମ କରିଦେଲେ। ହଁ, ହଁ। ତାର ଟଟିକେ ଚିପି ଦେଲେ ଆର୍ ପାନି ଉହ୍ଲେଇ ଦେଲେ। ଏ ବାବୁ। ଆର୍ ମୁଇଁ ସତୀ ମାହେଜି ବୋଲୁଛନ୍, ଏ ହଉଛନ୍। ମାଏ ପର ଅସତୀ ଦୁଚାରୀ ଲମ୍ପଟି, ପିଲା ଖାଇ ଛୁଆ ମାରି ଟଟି ଚିପି। ଆରେ ଯେବେ ତୁ ରାଧିକା ଫିଟାଇ ଉତ୍ତର ନ କହି ପାରିଲେ ମଲୁ, ହଁ। ତୋର ଗର୍ଭୁ କେତେ ପୁତ୍ର ଜନ୍ମ ହେଲେ ନ କହି ପାରିଲେ ଗଲୁ। ଗଲୁ। ଗୁଠେନି ଗୋ, ମୁଇଁ ଛୁଆ ପୁତା ଜନ୍ମ କରିନି, ଆରି କଥା ଜାନିନି। ଗୁଠେନି? ଉହୁଁ। ତାର ଫାଲେ ବି ନି। ରାଧା ଘରେ ନାଇଁ, ତମେ ଲାଜେ ହେବାର କିଛି କାରଣ ନାଇଁ। କହିଦେ, କହିଦେ, ହଁ। ଆକ୍ଚୁଆଲି ସତ୍ କଥାଟା କହିଦିଅ, ହଁ। କେତେଟା ପିଲା ଛୁଆ ତମକୁ ହେଇଥିଲା? ସତ ତ କହୁଛେ ଗୋ, ମୁଇଁ ଛୁଆ ପୁତା ଜନ୍ମ କରିନି, ଆରି କଥା ଜାନିନି। ନାଇଁ କରି? ନାଇଁ। ଆଜ୍ଞା ମାନେ ମା ବହେନ ଠାନୁ ସମସ୍ତେ ଶୁଣୁଛନ୍। ନାଇଁ କରି ବୋଲୁଛନ୍ ରାଧା ଘରେ। ହଁ। ଠିକ ଅଛେ ବାବୁ, ତାର ବି ଗୋଟେ କଥା ଅଛି। ଆହା, ଯଦି ପୁତ୍ର ଜନ୍ମ କରିଅଛୁ ରାଧା ଦୁଚାରୀ ନାରୀ, ଯଦି ପୁତ୍ର ଜନ୍ମ, ଆର୍ ଗୋଟେ କଥା ବାବୁ। ମା, ପୁତ୍ର ଜନ୍ମ ନି କରି ବୋଇଲେ କାଣା ହେବା? ତମେ ହଉଛ ଗୋଟେ ବାନ୍ଧନ ବାଜି, ତମର ମୁହଁ ଦେଖିଲେ ଜୁଏ ନି, ରତି ସାବୁନ ପଟ ଖୋଲିଆ। ଫୁ, ଫୁ, ପଲାମା ଚାଲ। ଯା ଭାଗ ନି। ଫୁ, ପଲାମା ଚାଲ, ପଲାମା ଚାଲ। ଏନ୍ତା ନି ପଲେ ଯେ। ଚିରି କରି ଫାରି ଦେମି, ନୁନ୍ ମିର୍ଚା ଭୁରେ ଦେମି, ଘଷି ବାପେ ଶୁଖେଇ ଦେମି, ତେତେଲ ଆମୁଲ ଚାଟଲା ବାଗିର ଚର ଚର ଚାଟିବି ଆର୍ ଯିମି, ବନେ କରି ଲେରାମି ଚାଏ। ଦେଖୁନ୍ ଆଜ୍ଞା ମାନକୁ, ମା ବହେନକେ ଜୁହାର କରୁଛେ, କିଏ ଏଇ କଥାକେ ତାର ଦେହ ଭିତରକେ ନାଇଁ ନେବେ ଆଜ୍ଞା। ଇଟା ହଉଛେ ଡଣର କଥା, ପୁରାଣର କଥା, ଶାସ୍ତ୍ରର କଥା, ରାଧା ଚନ୍ଦ୍ରସେନାର କଥା। ଆଚ୍ଛା। ଇ ରାଧା ବାଞ୍ଝେନ୍, ହଁ। ଯେନ୍ ଗଛ ତଲେ ଯଦି ବି ବସବେ, ହଁ। ସେ ଗଛ ଉପରେ 12 ବରଷ ତକ୍ ପକ୍ଷୀ ନି ବସନ୍, ଚେରେ ଚିରିଗୁନ୍ ନାଇଁ ବସନ୍, ସେନେ ଚଟିଆ ବି ନାଇଁ ବସେ। ଚଟିଆ ବି ନାଇଁ। 12 ଆଙ୍ଗୁଲ ମାଏଟ୍ ବି ଅଶୁଦ୍ଧ। ଆର୍ ଗୁଟେ କଥା ଅଛେ ବାବୁ, ଇ ରାଧା ବାଞ୍ଝେନ୍ ଯେନ୍ ବନ୍ଧେ ଯଦି ବି ଗାଧବେ, ହଁ। ସେନର୍ ପାଏନ୍ ଠାନୁ ଅଶୁଦ୍ଧ ହୋଇକରି 12 ଆଙ୍ଗୁଲ କାଦୁଅ ବି ଅଶୁଦ୍ଧ, ହଁ। 12 ମିନିଟ୍ ତକ୍ ଗାଧବାରଟା ବି ମନା ହେ। ବେଶ। ଆର୍ ଗୁଟେ ମୁଖ୍ୟ କାରଣ ଅଛେ। କାଁ ଅଛି? ତମର ପିଲାକେ ବିହା କରବାର ଅଛେ। ହଁ। ହେଁ? ହଁ, ହଁ। ଆର୍ ଟୁକେଲ ନୁରି ଯାଉଛ। ବେଶ। ଇ ବାଞ୍ଝେନ୍ ମାହାଜିର୍ ମୁହୁଁ ଦେଖିଦେଲ। ହଁ। ଆର୍ ଗଲା ଗଲା ବେଲକେ ବାଟେ ପୁଡ଼ ଭଇଁସ ଦୁଇ ଚାର୍ ପଟ ଦେଖିଦେଲ। ପୁଡ଼ ଭଇଁସ ଦେଖିଲେ କାଁ ହେବା? ସେ ଦିନେ ଆର୍ ଗୁରିଆ ଟୁକେଲ ନି ଦେଖୁନ ବେଟା। ବା କେନ୍ତା ଦେଖମା? ଜାମ କାଲି କାଲି ଖାଲି ପୁଡ଼ ଭଇଁସ ବାଗିଟା ଦେଖୁନ। ହଁ। ନାଇଁ ସେ ଗୋ, ତମକୁ କେନ୍ତା କରବେ ବୋଲଥିଲି, ନାଇଁହେଲେ ପ୍ରକୃତରେ ମୁଇଁ ଛୁଆ ଜନ୍ମ କରିଛେଁ। ଜନ୍ମ କରିଛ? ହଁ। ଆହା, ଯଦି ପୁତ୍ର ଜନ୍ମ କରିଅଛ ରାଧା ଦୁଚାରୀ ନାରୀ ବୋଲାଇ। ହେ ଗୋ ରାଧା, ଯଦି ଛୁଆ ଜନ୍ମ କଲେ ବୋଲେ କାହିଁକି ଦୁଚାରୀ ନାରୀ ହେଲେ? ଆଗୋ ତମେ ହେଲା ବେଲକେ ଏନେ କହୁଥିଲ। ହଁ। ହେନ୍ତା ନି ହେଇପାରେ ଅବଧାନେ। ତାଙ୍କର ଜନ୍ମ କର୍ମ କଥା କହୁଥିଲେ ଆଜ୍ଞା ମାନେ ମା ବହେନ ଠାନୁ ସମସ୍ତେ ଶୁନିଛନ୍ ବି। ଯେ କାଁ ବୋଲି କହୁଥିଲୁ ଯେ କହିଦିଅ। ଏ ମା, ବୟସ ହେଲା 15 ଗୋ, ଚନ୍ଦ୍ରସେନା ମୁଇଁ ବରେ ବର ମା, ନପୁଂସକ ମୁଇଁ ବରେ ବର। ଦିଦି, ଦାଦା, ନମସ୍ତେ। ନମସ୍ତେ। ମୁଇଁ ପରେ ନପୁଂସକଟା ନି କି ଆଜ୍ଞା? ଆରେ ଇମାନକୁ କେନ ଛୁଆ ପିଲା ହେଲା? ଆରେ ମୁଇଁ ଚନ୍ଦ୍ରସେନା ନପୁଂସକ ଅଟେ, ଏ କଥା ବଡ଼ ବିଷମ। ଆରେ ମୁଇଁ ଚନ୍ଦ୍ରସେନା ନପୁଂସକ ଅଟେ, ଏ କଥା ବଡ଼ ବିଷମ। ଆରେ ବଡ଼ ସନ୍ଧି କଥା ପଚାରୁଛି ରାଧା, ଆହା ବଡ଼ ସନ୍ଧି କଥା ପଚାରୁଛି ରାଧା, କହ ତହିଁର କାରଣ ଜୀବଧନ। କେଉଁ ପୁରାଣେ ଲିଖନ। ଏ ବୁଢ଼େ। ମାତ୍ର। ସେ ଚନ୍ଦ୍ରସେନା କହୁଛନ୍ ଯେ ମୁଇଁ ତ ଚନ୍ଦ୍ରସେନା ନପୁଂସକ। ଆର୍ ଛୁଆ କେନ ଜନ୍ମ କଲୁ ଯେ କହ ବୋଲଛନ୍। ତମର ଦାଦାଙ୍କୁ କହବ ଯେ ଏନ୍ତା କଥା ମୋର୍ ବହୁ ନି ଜାନେ ବଲବ। ହଉ। କେନ୍ତା କଥା ମାନେ ଜାନସନ୍? କେନ୍ତା କଥା ଜାନସନ୍? ଏ ଅବଧାନେ, ଆର୍ ଗୁଟେ କଥା ଅଛେ ବାବୁ। ଆରେ ଆମେ ଦଣ୍ଡ ନାଚି ଆଇଛୁ ଏଇ ଗାଁ କି। ହେଁ? ଟୁକେଲ ପାର୍ଟି ମାନେ ଆଏବେ। ହଁ। ତୋର୍ ନାଁ ଗାଁ ଟିକେ କହ ତ ରେ, ମାର୍ ଯିବୁ ଢୁଲିଆ ବଇଲ ଦେଲା କିନି। ହଁ। କେନ୍ତା କରି ନାଁ ଗାଁ କହେସନ୍ ଶୁନ। ହଁ, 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 ହଁ। ହେଁ? ହଁ। ଆଗୋ ମାମୁ। ଭାଞ୍ଜି ଗୋ। ମୁଇଁ ଯାଉଛେଁ ନ ପିଲା। ଏ ମା, ଯିବା ନା, ତମର ନାଁ ଆର୍ ଗାଁ କହିକି ଦିଅ। ମୋର୍ ନାଁ ଗାଁ ସେ କାଣା ପାଏସୁ ରେ ମାତରୁ? ହେନେ ସବୁ କଥା ଅଛେ ମୋର୍ ଭାଞ୍ଜି। ତାହେଲେ ଶୁନୁ ତ କହି ଦଉଛେଁ। ଏ ଗୁଲା ଗୁଲା ହେଇଛେ ରେ ମୋର୍ କଲମି ଆମ, କଲମି ଆମ। ଏରେ କଞ୍ଚା ଶୁଆ ଦିଟା ଘିନ ଘିନ, କଞ୍ଚା ଶୁଆ ଦିଟା ଘିନ ଘିନ। ଏରେ ଘେନରେ ଗେଲା, ତା ତାର ଘେନରେ ଗେଲା, ତା ତାର ଘେନରେ ତାଗିଡ଼ି ତାଗିଡ଼ି। ନମସ୍ତେ। 30,000 ଟଙ୍କା ନେବା, ସମ୍ବଲପୁରୀ ଡାଲଖାଇ ମେଲା ଜଣ ଗେଇ ଗେଇ କରି। ହଁ। 30,000 ଟଙ୍କା ନେବା। ନେଇଯିବା। ଆର୍ ଆମେ ଏଇ ଗାଁର ଆଜ୍ଞା ମାନଙ୍କୁ ଟଙ୍କା 15,000 ଦେବ ତ ହୋ ଆଜ୍ଞା ମାନେ। ହଁ। ବାର କର ହୋ। ହଁ। ବାର ପୁରାଣ କହି କହି ମରିଯିବ। ହଁ। ହେଁ? ଟଙ୍କା 15,000 ଦେବ, ବାର କର। ଏ ବା, କପଡ଼ା ଲତା ଟେକି କରି ନାଚି ଦେବା ଯେ ମା ବହେନ ଦେଖି ନି ପାର। ହଁ। ସେ ନେବା 30,000। 30,000। ଆର୍ ଇ ଲୋକ୍ ବାଟେ ବାଟେ ଯାଉଥିବ। ହଁ। ଟଙ୍କା 15,000 ଦେବ ବୋଲେ ବାର କର। ହଁ। ବାର କର ବୋଲେ। ସେଥିର ଲାଗି ଅଚ୍ୟୁତାନନ୍ଦ ବନ୍ଧ ଚାଣକ୍ୟ ଶ୍ଲୋକ ଲେଖିଥିଲେ। ଆରେ ବାଲି ରେଣୁ ମହା ବନ୍ଧ ସୁଜନେ ହୋ, ବାଲି ରେଣୁ ମହାବନ୍ଧ। ଦମୁହା ସରପକୁ ଭଜନ କରିଣ, ବେଙ୍ଗ ଚଢ଼େ ଗଜ ସ୍କନ୍ଧ। ସରପକୁ ଭଜନ କରିଣ, ବେଙ୍ଗ ଚଢ଼େ ଗଜ ସ୍କନ୍ଧ। ସପତ ସାଗର ଭୂମି ଗିଲୁଅଛି, ବୃକ୍ଷକୁ ଗିଲୁଛି ଫଳ। ତନ୍ତୀ ପାପୁଡ଼ାକୁ ତନ୍ତ ଗିଲୁଅଛି, ଚଷାକୁ ଗିଲେ ନଙ୍ଗଲ। ତନ୍ତୀ ପାପୁଡ଼ାକୁ ତନ୍ତ ଗିଲୁଅଛି, ଚଷାକୁ ଗିଲେ ନଙ୍ଗଲ। ଅଣ୍ଡିରା ହଂସ ଯେ ଡିମ୍ବ ପାରିଅଛି, ତା ମଧ୍ୟେ ଯୋଡ଼ିଏ ଛୁଆ। ଅଣ୍ଡିରା ହଂସ ଯେ ଡିମ୍ବ ପାରିଅଛି, ତା ମଧ୍ୟେ ଯୋଡ଼ିଏ ଛୁଆ। ଆଡ଼କରେ ଜଳ, ଆଡ଼କେ ଅନଳ, ଦେଖି ହେଲି ଅଚାବୁହା। ଆଡ଼କରେ ଜଳ, ଆଡ଼କେ ଅନଳ, ଦେଖି ହେଲି ଅଚାବୁହା।